ହେ ମତେ ଏକଲା କରି ଛାଡ଼ି ନାଇଁ ଯିବୁ ହୋ। ରେ ଯିବୁ ଯଦି ସାଙ୍ଗେ ଜୀବନ ନେଇ ଯିବୁ। ଏ ତତେ ଭଲ୍ ପାଉଥିଲି, ଭଲ୍ ପାଉଛେ ରେ, ଭଲ୍ ମୁଇଁ ପାଉଥିଲି। ଆମର ଭାଇମାନଙ୍କର କଥା। ଆରେ ଗଲାର ମାଲି ଏ ମୋର୍ ସାଙ୍ଗରେ ଝୁଲି, ମରି ଯିମି ତୋହର କଥା ଭାଲି ଭାଲି। ଗଲାର ମାଲି ଏ ମୋର୍ ସାଙ୍ଗରେ ଝୁଲି, ମରି ଯିମି ତୋହର କଥା ଭାଲି ଭାଲି। ସୋନପୁର ଜିଲ୍ଲା ଭଣ୍ଡାରଗାଁ କଦଲୀପାଲି। ହଁ। ହେବ ଭାଇ। ହଁ। ଆରେ କୁବେଟ ଗାଡ଼ି ଥିଲୁ, ହଁ। ଯେ ନାଚିଥିଲୁ, ଇ ଭଣ୍ଡାର ନାଁ କେ କଦଲୀପାଲି ନାଁ ଦଉଥିଲୁ। ହଁ। ତୋର ମୁହେଁ ସରମ ସମା ଅଛେ କି ନି? ଅଛେ। ହେଁ? ହଁ। ଓହୋ, ଇନକେ ଆଲେ ଭଣ୍ଡାରଗାଁ, ଇନକେ ବ୍ଲକ ବୋଇଲେ, ହଁ। ଲୋକ ଢୁସି ନେବେ କି ନି? ହଁ। ତୁଇ କେଡ଼େ ଚାଲୁ, କେଡ଼େ ଚଟୁ, ଆମେ ତତେ ନାଇଁ ଜାନି। କଦଲୀପାଲି ୟୁଟ୍ୟୁବ ଚ୍ୟାନେଲ କେ ମାର, କଦଲୀପାଲି ନାଁ ଆସୁଛି କି? ଆଜି କଦଲୀପାଲି କେ ଆଇଲି ଯେ ବାହାରୁଛେ, ଖାଲି ଏତ୍କି ବାହାର କର। ହାଁ? ପତି। ହଁ, ହଁ। କେନ୍ତା ହଉଛେ ତମର ଗୁରୁ, କେନ୍ତା କରୁଛନ୍ ଇଟା? ହଁ, ହଁ। ହେଁ? ହଁ। ଇଟା ତୁଇ ପହଲା ବନ୍ଦ କରବୁ, ତାପରେ ମତେ କହେବୁ। ହଁ। ତୋର ପଛେ ଭୁଗେ ମାଛି, ତୁଇ ଯାଉଛୁ କାହାକେ ବାଛି। ବାଛି। ଭଣ୍ଡାର ବ୍ଲକ, ବିନକା ପଞ୍ଚାୟତ। ଓହୋ। ଏ ହୋ, ପଞ୍ଚାନନ, ଇଆଡ଼କେ ଆସ। ଗାହାକିଆ କୀର୍ତ୍ତନ ସେଟା ହଉଥିଲା। ଇହାଦେ କାଣା ଇଟା ନର୍ତ୍ତକୀ କରୁଛ ସବୁ? ଆମେ ହେତେ ଉପଲିବାର ନାଇନ, ଆସ୍ତେ ଆସ୍ତେ କରି ଯିବାର ଅଛି। 11 ଦିନ ପରେ, ହଁ। ସେବା ମନ୍ଦିର କେ ଯିବା। ତୋର କହେବାର ଅର୍ଥ, କେନ୍ ପୁରାଣ ଥି ପଢିଯିବୁ ତୁଇ? ହଁ। ଆନନ୍ଦ ଚନ୍ଦ ଭଗବାନ। ଦାଦା କହୁଥିଲେ, ତୁମେ ବଢ଼ା ଡେକ୍ସ, ଆଜି ଉତ୍ତମ କେନ୍ତା ସରପଟି ଦେଇଛ? ମୃଦଙ୍ଗର ଷଡ଼ଯନ୍ତ୍ର କେଉଁଠାରେ କହ? ବିଷ ଅମୃତ କେଶରେ ହସ୍ତ ମାରିଦିଅ। ପବନ କେଉଁଠାରୁ ପ୍ରକାଶିତ ଭାଇ? କେଉଁଠାରୁ ବ୍ରହ୍ମ ଅଗ୍ନି ତେଜ ପ୍ରକାଶ ହୋଇ? ନରେନ୍ଦ୍ର ଭାଇ ଶୁଣିବ ମନ କର୍ଣ୍ଣ ଦେଇ, ପ୍ରଶ୍ନର ଉତ୍ତର ମତେ କହିବ ବୁଝାଇ। ଦେଖମା ତ ଲାଲଟିନ୍ ଛାପ। ହଁ। ଶେରୱାନୀ ଛାଡ଼ି ଦେଇଥିବେ। ହଁ, ହଁ। କଡ଼ଲେ ଧରିଥିବେ। ହଁ। ହାୟ ରେ ଉମା। ହଁ। ହୋ, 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 ହୋ। ଆ, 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 ହୋ। ମାର୍ ଗୀତ ବହୁତ ଗାଇଛେ ମୋର୍ ଭାଇ। ହଁ, ଦେମା ଗୁଟେ। ଆଦି ରୂପା ତୁଇ ମାଗୋ, ତୁଇ ମୋର ଦୟାମୟୀ ମା। ସେମିଲ ତଲ ରାନୀ ତୁଇ ଗୋ, ସମଲେଇ ଗୋ ତୋର ନାଁ। ହଁ। ଆର୍ ପାଞ୍ଚଟା ବାବୁରେ ଯଦୁବଂଶ ନାଁ କାଣା? କାଣା, କାଣା? ଖୁଟି ଜାମ ହେଇଯିବା ଜାନିଛୁ କି ନି? ହଁ। ତୋର ପାନଖିଆ ପାସରି ନେବୁ। ହଁ, ହଁ। ଉତ୍ତମ ଦାଦା, ହଁ, ହଁ। ଗୀତଟେ ଗାଉଛେ। ହଁ। ଇତାର ବାବୁରେ, ତୁଇ ପ୍ରତ୍ୟୁତ୍ତର ରଖବୁ ଯେ କେନ୍ତା କେନ୍ତା ହେଇଛି। ହଁ। ଦେଖ, ଆମେ କୃଷ୍ଣ ଜନ୍ମ ଗାଉଛୁ, ହଁ। କିନ୍ତୁ କବି ଲେଖିଲେ, ହଁ। କାଁ ବୋଲିକିରି? କାଁ ବୋଲି? ଆରେ କହଇ ଯେ ଯେଡ଼େ ନୁହଁ ସେ ସେଡ଼େ, ଚଟୁ ପରି ତାର ଗୁଣ। ଚଟୁଟି ଜାଣିବ ହଁ, ହଁ, ହଁ। ଆରେ ଘୁରି ଘୁରି ଅକା। ମୁଇଁ ତମକୁ ନାଇଁ କହେବାର୍। ହଁ। ତୁମେ ତ ତୁଇ ତା ରେ ରା ବେ ବା ଅନେକ କଥା କହି ସାରଲନ। ହଁ, ହଁ। ହଁ। ପିନ୍ଧ। ଏ ବାବୁ, ହଁ। ଆମର ଉତ୍ତମ ଦାଦା ବୋଇଲେ, ହଁ, ଯେ ବିନକା, ହଁ, ବ୍ଲକ, ଭଣ୍ଡାର ପଞ୍ଚାୟତ, ହଁ, ଭଣ୍ଡାର ଗାଁ। ମୁଇଁ ସବୁବେଲେ କହେସି, ହଁ, ସୋନପୁର ଜିଲ୍ଲା, ଭଣ୍ଡାର ଗାଁ, କଦଲୀପାଲି। ହଁ। ହେବ ଭାଇ, ହଁ। ଆରେ କୁବେଟ ଗାଁ ଯେନ୍ ଥିଲୁ, ହଁ, ଯେ ନାଚିଥିଲୁ, ଇ ଭଣ୍ଡାର ନାଁ କି କଦଲୀପାଲି ନାଁ ଦଉଥିଲୁ, ହଁ। ତୋର ମୁହେଁ ସରମ ସମା ଅଛେ କି ନି? ଅଛେ। ହେଁ? ହଁ। ଓହୋ, ଇନକେ ଆଲେ ଭଣ୍ଡାର ଗାଁ, ଇନକେ ବ୍ଲକ ବୋଇଲେ, ହଁ, ଲୋକ ଢୁସି ନେବେ କି ନି? ହଁ। ତୁଇ କେଡ଼େ ଚାଲୁ, କେଡ଼େ ଚଟୁ, ଆମେ ତୋତେ ନାଇଁ ଜାନି? ହଁ। ରେ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ। ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ। ହେ ବୋ, ହଁ। କୃଷ୍ଣ ଜନ୍ମର କ ଅକ୍ଷର ଜାଣିଥିଲା ଭାଲି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ମନୁଆ, ଆରେ ହରି ନାମ କେଟୁରେ କେଭେ ନାଇଁ ଗାଉ। ହରି ନାମ କେଟୁରେ କେଭେ ନାଇଁ ଗାଉ। ଏ ମନୁଆ, ଏ ହରି ନାମ କେଟୁରେ କେଭେ ନାଇଁ ଗାଉ। ଇନୁ ଆଗେ 20-20 ହେବା। 20-20। ହଁ, ହଁ। 20-20 ହେବା। ଆଚ୍ଛା, ଆଚ୍ଛା। ଏ ବୀରେ, ଏ ଦାଦା, ଏ ତୋର ଭାଉ ମରା ଥାଉ ରେ ଥାଉ, ଏ ତୋର ଭାଉ ମରା ଥାଉ ରେ ଥାଉ। ଏ ତୋର ଭାଉ ମରା ଥାଉ ରେ ଥାଉ। ଏ ତୋର ଭାଉ ମରା ଥାଉ ରେ ଥାଉ। ଏ ବୀରେ, ଏ ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ। ହରି ନାମ କେଟୁରେ କେଭେ ନାଇଁ ଗାଉ। ଟିଙ୍ଗାଲି ହେଇ କେତେ ମାରୁଛୁ ଭାଉ। କୃଷ୍ଣ ତ, ହଁ, ଜନ୍ମାଷ୍ଟମୀ ଯେନ୍ଟା ବୋଲୁଛୁ, ହଁ, ହେ ବୋ, ହଁ, ଭାଦ୍ରବ କୃଷ୍ଣ ଅଷ୍ଟମୀ ତିଥିରେ ଜନ୍ମ ହେଇଥିଲେ। ହଁ, ହଁ। କଂସ କେବେ ଜନ୍ମ ହେଇଥିଲା? ହଁ। କିଏ କହେବା? ହେ କଦଲୀପାଲି କିଏ କିଏ ଆସିକି କହେବେ? ହଁ। ତୋର ମୁହେଁ ସରମ ସମା ଲାଗୁଛେ କି ନି? ହଁ। ଚାରଟା ସମ୍ବଲପୁରୀ ଗାଇଲୁ। ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ପଦେ ନାଇଁ। କିଛି ନାଇଁ। ଫେର୍ ତୁଇ ଭାଉ ମାରୁଛୁ। ହଁ। ବିନକା ବ୍ଲକ, ଭଣ୍ଡାର ପଞ୍ଚାୟତ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ତୋର ଭାଉ ମରା। ଇଟା ମୁଇଁ ତୋତେ ନାଇଁ କହେବାର୍ ଦାଦା, ତୋର ଦିହିକେ ନାଇଁ ନେବୁ। ହଁ। ଆଜି ଚେତା ପୁରୁଷ, ହଁ, ମନକେ କହୁଛେ, ମନକେ କହୁଛେ। ଆରେ ମିଛ ମାୟା ଜାଲେ କେତେ ଗୁରେଇ ହେଉ। ହରି କୃପା ଛାଡ଼ି ଗଲେ ନାଇଁ ପାଉ ଆଉ। ଆମେ ପରେ, ହଁ, ହଁ, ଗାମା। ଆମେ ପରେ ଥାଲି ବଜଉଛୁ। ହଁ। ଆମନୁ ମନ୍ଦିରା ସାରେ ଅଧେ ନାଇଁ। ହଁ। ଆର୍ ତୁଇ କାଣା ବଜଉଛୁ ହେଟା? ହଁ। ତୁଇ କାଣା ଗିନା ବଜଉଛୁ? ତୁଇ ବଜଉଛୁ କି ନି? ହଁ। ତୁଇ ଯଦି ନାଇଁ ବଜଉଛୁ ମତେ କହେତୁ। ହଁ। ହଁ। କନ୍ ଭଚୁଆ? ଗଜପତି। ହଁ, ହଁ। କେନ୍ତା ହଉଛେ ତମର ଗୁରୁ, କେନ୍ତା କରୁଛନ୍ ଇଟା? ହଁ। ହେଁ? ହଁ। ଇଟା ତୁଇ ପହଲା ବନ୍ଦ କରବୁ, ତାପରେ ମତେ କହେବୁ। ହଁ। ତୋର ପଛେ ଭୁଗେ ମାଛି, ତୁଇ ଯାଉଛୁ କାହାକେ ବାଛି। ବାଛି। ଭଣ୍ଡାର ବ୍ଲକ, ବିନକା ପଞ୍ଚାୟତ। ଓହୋ। ହଁ। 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 ଆନନ୍ଦ କନ୍ଦ ଭଗବାନ କି ବୋଲ। ଆରେ ତୋତେ ଆମେ ନାଇଁ ଜାନି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ତୋର ଭାଉ ମରା, ଭାଉ ରେ ଭାଉ। ଏ ତୋର ଭାଉ। ହେବା। ସମ୍ବଲପୁରୀ ମାନେ ଗାଏମା। ହଁ। ବିଷୟବସ୍ତୁ ପଦେ 20-20 ହେ। ହଁ। ବେଶୀ ବେଶୀ କଥାବାର୍ତ୍ତା ନାଇଁ କହୁ। ଆଜ୍ଞା। ମାର, ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଏ ବାବୁ। ହଁ। ଏ ବା। ଆସୁ। ଗୁଟେ ଉମା ହିଟ୍ସ। ହଁ। ଉମାର ଗୀତଟା ଆସୁଛେ। ହଁ, ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ବୋଲେ ପ୍ରେମ ସେ। ରାଧେ। ହୋ। ହୋ। ଲା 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 ରେ। ହୋ। ଲା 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 ରେ। ଆଜି ରାଧା କହୁଛି, ହଁ, ହଁ। ରେ ଗୁଟେ ଡାଲର ଶୁଆ ଶାରୀ ଉଡୁଥିଲା ଡେନା ଝାରି। ହୋ। ଆରେ ନାଇଁ ପାରନ୍ କେହି ଅଲଗା କରି। ଏ ଧନ, ଏ ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର, ଏ ମତେ ଭୁଲବୁ ତୁଇ ନାଇଁ। ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର, ମତେ ଭୁଲବୁ ତୁଇ ନାଇଁ। ହଏ ବୋ। ଆହା। ପ୍ରଶ୍ନଟେ ମତେ କଲା। ହଁ। କାଣା ଜାଣିଛୁ? କାଣା? ଛୁଆଟେ ଜନମ ହେଲେ ହଁ, ହଁ। କାହାକେ କେତେ ଦିନ ଦୋଷ ଲାଗ୍ସି ବା? ଲାଗ୍ସି। ମୁଇଁ ବୋଇଲି, ହଁ। ଏକୋଇଶିଆ ସରିଗଲେ। ହଁ। ବୁଝଲୁ କି ନି? ହଁ, ହଁ। ଆମର ବାବୁରେ, ହଁ। ଛୁଆଟା ସବୁ ବା ଅଶୌଚ ସବୁ ପଲେଇ ଯାସି। ପଲେଇ ଯାସି। ମା ହଉ, ବୁଆ ହଉ, ଜାତି ବନ୍ଧୁ ସବୁ। ହଁ। ନାଇଁ, ମାକେ 21 ଦିନ। 21 ଦିନ। ବୁଆକେ 10 ଦିନ ବା 11 ଦିନ। ବୋଲେ ଛୁଆଟେ ଜନମ ହେଇଥିବା, ହଁ। ହେବ 11 ଦିନ ପରେ, ହଁ। ସେ ବୁଆ ମନ୍ଦିରକେ ଯିବା। ତୋର କହବାର ଅର୍ଥ, କେନ୍ ପୁରାଣ ପଢିଯିବ ତୁଇ? ହଁ। ଆନନ୍ଦ କନ୍ଦ ଭଗବାନ। ଏ ଟିଙ୍ଗାଲି ହଉଛୁ। ହେଁ? କଂସ ଜନ୍ମ ହେଲା କେଭେ? ହଁ। ଆର୍ କୃଷ୍ଣ ଜନ୍ମ, ଦେଖ, ପାନଖିଆ ଦେଖ ରେ। ତୋର ପାନ ପିଣ୍ଡାକେ ତ ଆମେ ସରି ନା ହୋ। ହଁ। ଏ ବିଲେ, ଆସୁଛେ। ହଁ। ଶେରୱାନୀ ଛାଡ଼ି ଦେଇଥିବେ। ହଁ, ହଁ। କଡ଼ଲେ ଧରିଥିବେ। ହଁ। ହାୟ ରେ ଉମା। ହଁ। ହୋ, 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 ହୋ। ଆ, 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 ହୋ। ଏ ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର। ଏ ଧନ, ଏ ମତେ ଭୁଲବୁ ତୁଇ ନାଇଁ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? କହ୍ନେଇ ରେ କହ୍ନେଇ, ହଁ। ତୋର ମୋର ପ୍ରେମ କାହାନୀ, ହଁ। ହେଇଗଲା କେ ନଦୀରୁ ଉଛଲା ପାନି। ଉଛଲା ପାନି। ଇ କଥା ତୁଇ ନା ଜାନି। ହଁ। କି କାଁ ବୋଲୁଛେ? କାଁ ବୋଲୁଛେ? ଆରେ ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରେ, ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ଏ ସୁନା ରେ, ବିଧାତା ହେଲା ବଏରି। ଏତି ବଦଲି ଯାଇଥିବୁ, ମୁଇଁ ବଦଲି ଯାଇଥିବି। କହ, କହ, ହେ ଭଲ ପାଏବୁ କି ନାଇଁ? ଯାଇଥିବି। ଏ ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ଏ ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ଓ ମହାଗୁରୁ। ହଁ। ପାନଖାଉ, କୃଷ୍ଣ ଜନ୍ମ ବି ତୁମକୁ ଜଣା ନାଇନ? ହଁ। ଦେଖ ତ ପାନ ବିଡ଼ା। କାଁ ବୋଲୁଛେ? କାଁ ବୋଲୁଛେ? ଭଗବାନ ଆମର ଭକ୍ତ ଆଜ୍ଞା ମାନଙ୍କର ମଙ୍ଗଳ କରନ୍ତୁ। ହଁ। କୃଷ୍ଣର ମାମୁଁ କେଁ ଜାତ ବୋଲ? ହେଁ? ଆଚ୍ଛା, ହଉ। ଏ ବିଲେ, ଏ ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ଶୁଣ ସୁଜନେ ହେ, ଶ୍ରୀକୃଷ୍ଣ ଜନ୍ମ ଚରିତ। ବାବୁରେ, ହଁ। ଆଜି, ହଁ, ଦେବକୀ ବସୁଦେବଙ୍କର, ହଁ, ବିବାହ ସରି ଯାଇଛି। ସରି ଯାଇଛି। ଆଜ୍ଞା, କେନେ ବିଷୟ 20 ମିନିଟ କି 20-20 ହେ। ହଁ। ହେଁ? ହଁ। ଆଜି କଂସାସୁର ନିଜର ଭଉଣୀକେ, ହଁ, ରଥରେ ବସେଇକିରି, ହଁ, ହଁ, ନେଇ ଛାଡୁଛେ। ନେଇ ଛାଡୁଛେ। ହେଇଛେ କାଣା? କାଣା? ଶୁଣ ଶୁଣ ଆରେ କଂସ ମନକୁ ଦେଇ, ଯାହା ରଥକୁ ବାହୁଛୁ ଉସତ ହୋଇ। ଯାହା ରଥକୁ ବାହୁଛୁ ଉସତ ହୋଇ। ଯାହା ରଥକୁ ବାହୁଛୁ ଉସତ ହୋଇ। ଶୂନ୍ୟବାଣୀ ହଉଛେ ରେ କଂସାସୁର। ହଁ। ଯେନ୍ ଭଉଣୀ ଭିଣେଇ ରଥକେ ତୁ ଆନନ୍ଦିତ ମନରେ ନଉଛୁ, ଆରେ ତାର ଅଷ୍ଟମ ଗର୍ଭେ ଜନ୍ମିବ ଯେ ସନ୍ତାନ। ରେ କଂସାସୁର, ହଁ, ଯେନ୍ ଭଉଣୀକେ ତୁଇ ରଥରେ ନଉଛୁ, ହଁ, ତାର ଅଷ୍ଟମ ଗର୍ଭରେ, ହଁ, ଯେନ୍ ପୁତ୍ର ସନ୍ତାନ ଜନ୍ମ ହେବା, ହେବା। ରେ କଂସାସୁର, ହଁ, ସେ ତୋ ମରଣର କାରଣ ହୋଇବ। କଂସାସୁର। ହଁ, ହଁ। ବାବୁରେ, ହଁ, ହଁ। ଆମର ପିଲାମାନେ ସବୁ ଆସିଛନ୍। ହଁ। ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ। ଦେଖବାର ଆସିଗଲା ଆଜ୍ଞା। ହଁ। ଗାମା, ଗାମା, ଭାଇ, ଗାମା, ମୋ ସିଓର, ସିଓର, ସିଓର। ନବରସରୁ, ହଁ, ଆସିଗଲା ଗୁଟେ ରସ। ବିଲକୁଲ ବୀର ରସ। ହଁ। କଂସାସୁର କାଁ ବୋଲୁଛେ? କାଁ ବୋଲୁଛେ? ଆରେ ବାନ୍ଧ ବାନ୍ଧ ଦୂତ ଏ ପାଷାଣ୍ଡି ହସ୍ତ, ଅପ୍ରଧର ରଖିଛି ଚିତ୍ତରେ। ମାୟା ବେଶ ଧରି ଆସିଅଛି ନାରୀ, ଏହାକୁ କରିବି ହତରେ। କାଣା ହଉଛେ ଭାଇ ତୋର ବୁତେ? ଶୁନ ତ, ହଁ। ଆମର ଆଜ୍ଞା ଜଣେ ପ୍ରଶ୍ନ କଲେ। ହଁ। କଂସ କେନ୍ ଜାତ ବୋଇଲେ? ହଁ। ଶୁନ ତ। ହଁ। ଆଜ୍ଞା, ସପ୍ତ ଯଦୁବଂଶ ଥିଲା। ହଁ, ହଁ। ବୁଝିଲୁ କି ନି? ହଁ। ସପ୍ତ ଯଦୁବଂଶରୁ, ହଁ, କଂସ ଥିଲା ଭୋଜବଂଶ ଅଧିପତି। ହଁ। ସାତଟା ବଂଶରୁ ମୁଇଁ ଗୁଟେ କହୁଛେ କଂସ। ହଁ। ଯଦୁପତି ଶ୍ରୀକୃଷ୍ଣ ବୋଲଛନ୍। ହଁ, ହଁ। ଆର୍ ଗୁଟେ ବାବୁରେ ଅନ୍ଧକ ବଂଶ। ସାତଟା ଯଦୁବଂଶରୁ ଦୁଇଟା କହୁଛେ। ଆର୍ ପାଞ୍ଚଟା ବଂଶ କେନ୍ କେନ୍? ସପ୍ତ ଯଦୁବଂଶରୁ କଂସ ଥିଲା ଭୋଜବଂଶ ଅଧିପତି। ହଁ। ଆର୍ ଗୁଟେ ଥିଲା ଅନ୍ଧକ ବଂଶ। ହଁ। ଆର୍ ପାଞ୍ଚଟା ବାବୁରେ ଯଦୁବଂଶ ନାଁ କାଣା? କାଣା, କାଣା? ଖୁଟି ଜାମ ହେଇଯିବା ଜାଣିଛୁ କି ନି? ହଁ। ତୋର ପାନଖିଆ ପାସରି ନେବୁ। ହଁ। ଆସୁଛେ। କାଁ ବୋଲୁଛେ? କାଁ ବୋଲୁଛେ? ଆମର ଭାଇ ମାନଙ୍କର ଗୁଟେ ଫରମାଇଶ ଦେମା। ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଏ ବିଲେ, ହେ ମତେ ଏକଲା କରି ଛାଡ଼ି ନାଇଁ ଯିବୁ ହୋ। ଲା, ଲା, ଲା। ରେ ଯିବୁ ଯଦି ସାଙ୍ଗେ ଜୀବନ ନେଇ ଯିବୁ। ଓ, ଲା, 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 ଲା। ଏ ତତେ ଭଲ ପାଉଥିଲି, ଭଲ ପାଉଛେ ରେ, ଭଲ ମୁଇଁ ପାଉଥିଲି। ଆମର ଭାଇମାନଙ୍କର କଥା। ଆରେ ଗଲାର ମାଲି, ଏ ମୋର ସାଙ୍ଗର ଝୁଲି, ମରି ଯିମି ତୋହର କଥା ଭାଲି ଭାଲି। ଗଲାର ମାଲି, ଏ ମୋର ସାଙ୍ଗର ଝୁଲି, ମରି ଯିମି ତୋହର କଥା ଭାଲି ଭାଲି। ଏ ମତେ ଏକଲା କରି ଛାଡ଼ି ନାଇଁ ଯିବୁ। ଯିବୁ ଯଦି ସାଙ୍ଗେ ଜୀବନ ନେଇ ଯିବୁ। ମତେ ଏକଲା କରି ଛାଡ଼ି ନାଇଁ ଯିବୁ। ଯିବୁ ଯଦି ସାଙ୍ଗେ ଜୀବନ ନେଇ ଯିବୁ। ତୋତେ ଭଲ ପାଉଥିଲି, ଭଲ ପାଉଥିଲି, ଭଲ ମୁଇଁ ପାଉଥିଲି। ରେ ଗଲାର ମାଲି, ରେ ମୋ ସାଙ୍ଗର ଝୁଲି। ଏ ଧନ ତୁଇ ସିନା ଯିବୁ ଭୁଲି, ମୁଇଁ ନାଇଁ ଭୁଲେ କଥା ଦେଲି। ଧନ ତୁଇ ସିନା ଯିବୁ ଭୁଲି, ମୁଇଁ ନାଇଁ ଭୁଲେ କଥା ଦେଲି। କାନ୍ଦୁଥିଲି ବୁଲି ବୁଲି, କାନ୍ଦୁଥିଲି ବୁଲି ବୁଲି। ରେ ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ, ପାଗଲ। ବିରଜା। ହଁ, କହୁଛେ ବିରଜା। ହଁ। ଗାମା, ଗାମା। ଆର୍ କେତେ ମିନିଟ୍ ଅଛି? ହଁ, ହଁ, ହଁ। ଜଲଦି ବଜ। ହଁ, ହଁ, ହଁ। ହଁ, ହଁ, ଗାମା। ହଁ। ହଁ। ହଁ, ହଁ। ହଁ। ହଁ, ହଁ, ହଁ। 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 ନାଇଁ ଲାଗେ। ହଁ, ହଁ। କେନ୍ତା ଅଛି? ରଟା, ରଟା। ରଟା, ରଟା। ଗୋମରା। ବୋଲ ତମତମା। ବୋଲ ତମତମା। ବୋଲ ତମତମା। ହଁ। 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 ନାଥ। ଦିଲ ଗୁରୁ ନାଥ। ହଁ। ଶୁଣ, ହଁ, କହେବ ଯେ ଶୁଣ, ତମକୁ ଆମର ବାଦଲ ବଡ଼ ବାପା ବୋଲସି। ହଁ। ସେଟା ତାର ବାପା। ହଁ। ମୁଇଁ ତୋର କାଣା ବୋ? ମଉସା କେଁ? ହଁ। ହଁ। ଚିହ୍ନେଇ ଦିଅ। କର ପୟର। ହଁ। ବାଜା। ପୂଜା। ଏ ବାବୁ, ଆର୍ ଗୁଟେ ଗୀତ ଅଛେ। ହେଲା କେଁ? ହଁ। ହେଁ? ଆମର ମଦନ ନାୟକଟା ଗୁଟେ ଫେର୍ ଡବଲ ଫରମାଇଶ ଅଛେ। ହଁ। ବୁଝଲ କି ନି? ହଁ, ହଁ। ଇଟାକେ ଟିକେ ଉଦଣ୍ଡ ଟାଇପରେ ବଜାବ ବୋଇଲେ। ହଁ। ସମ୍ବଲପୁରୀ ଗୀତ ହେ। କିନ୍ତୁ ନାଇଁ କେଁ, ଉଦଣ୍ଡ ଟପା ଦେଇକିରି ତାର ମାନେ, ଟପା ହିସାବେ ତାର ମାନେ ଯିବା। ବିରଜା, ଏ ବିଲି। ଆରେ ସଙ୍କଟ ହାରିଣୀ ମାଗୋ ବିରଜା। ସଙ୍କଟ ହାରିଣୀ ମାଗୋ ବିରଜା। ଏ ସଙ୍କଟ ହାରିଣୀ ମାଗୋ ବିରଜା। ଅଭୟା ତୋର ଛୁଆକେ କରବୁ ଗୋ ଦୟା ମା। ଅଭୟା ତୋର ଛୁଆକେ କରବୁ ଗୋ ଦୟା। ଅଭୟା ତୋର ଛୁଆକେ, ଅଭୟା। ଦେଖୁଛ, ହରି ନାମରେ ସମସ୍ତେ ବାବୁରେ। ଇଟା ସେ ପାଗଲ ପ୍ରେମୀ। କାଁ ବୋଲୁଛେ? କାଁ ବୋଲୁଛେ? ମୁଇଁ ବୁଲୁଛେଁ ଗୋ ତୋର ନାଁ ଗାଇ ଗାଇ, କରୁଣାର ବର୍ଷା ଟିକେ ଦେ ଗୋ ଝରେଇ। ସଙ୍କଟ ହାରିଣୀ ତୁଇ ମଙ୍ଗଳକାରିଣୀ ମହାମାୟା, ମହାମାୟା, ମହାମାୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଅଭୟା, ତୋର ଛୁଆକେ କରବୁ ଗୋ ଦୟା। ଉତ୍ତମ ଦାଦା, ଗୀତଟେ ଗାଉଛେଁ। ଇତାର ବାବୁରେ, ତୁଇ ପ୍ରତ୍ୟୁତ୍ତର ରଖବୁ ଯେ କେନ୍ତା କେନ୍ତା ହେଇଛେ। ହଁ। ଦେଖ, ଆମେ କୃଷ୍ଣ ଜନ୍ମ ଗାଉଛୁ, ହଁ। କିନ୍ତୁ କବି ଲେଖିଲେ, ହଁ। କାଁ ବୋଲିକିରି? କାଁ ବୋଲେ? ଆମେ ସଭେ କହୁଛୁ, ହଁ। ରାଧା କୃଷ୍ଣ ମାନେ ମାଇ ଭଞ୍ଜା। ମାଇ ଭଞ୍ଜା। ହେ, କବି ଲେଖିଲେ, ହଁ। ଆରେ ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ଲକ୍ଷ୍ମୀର ବର କି? ହଁ। ରାଧା କୃଷ୍ଣ ଇମାନେ ହେଲେ ଭାଇ ବୁହେ। ହଁ। ଏହା ନ ଜାଣନ୍ତି ବ୍ରଜ ତରୁଣୀ। ଏହା ନ ଜାଣନ୍ତି ବ୍ରଜ ତରୁଣୀ। ବାବୁରେ, ହଁ। ଆର୍ ଫେର୍ କବି ଲେଖିଲେ, ହଁ। ଆରେ ରାଧା ଠାରୁ କୃଷ୍ଣ ହୋଇଲେ ଜାତ। ରାଧା ଠାରୁ କୃଷ୍ଣ ହୋଇଲେ ଜାତ। ରାଧା ଠାରୁ କୃଷ୍ଣ ହୋଇଲେ ଜାତ। କୃଷ୍ଣ ଦେବକୀ ଗର୍ଭରୁ ଜନ୍ମ ନାହିଁ। ହଁ। ରାଧା ଠାରୁ କୃଷ୍ଣ ଜନ୍ମ ହେଲେ। ହେଲେ। ଆରେ କଂସକୁ ମାରିଲେ ରାଧିକା ସୁତ। କଂସକୁ ମାରିଲେ ରାଧିକା ସୁତ। ସେ, ଆରେ କେହି ତ କାହାରି ନୁହନ୍ତି ରାଜନ। ଭବ ମାୟା ବହି ତଳେ। ଆରେ କେହି ତ କାହାରି ନୁହନ୍ତି ରାଜନ। ଆରେ ଆରେ ଫେରୁଛନ୍ତି ନିଜ ବାଟେ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ଏ ପିଲେ, ପିଲେ ବୋ। ଆଜି ଶୁକ୍ରବାର ହେଇଛେ ପ୍ରମୋଦ। ଏତର ଧାନ ଦାମା ଯାଇଥା। ବୁଝିଲୁ? କେନ୍ତା ବତରା? ଏ ପିଲେ, ମାର ଗୀତ ବହୁତ ଗାଇଛେ ମୋର ଭାଇ। ହଁ? ଦେବା ଗୁଟେ। ଆଦି ରୂପ ତୁଇ ମାଗୋ। ତୁଇ ମୋର ଦୟାମୟୀ ମା। ସେମିଲ ତଲ ରାନୀ ତୁଇ ଗୋ। ସମଲେଇ ଗୋ ତୋର ନାଁ। ତୋର ଦୁଆରେ ଏ ପିଲେ, ତୋର ଦୁଆରେ ଡାକୁଛେ ମୁଇଁ। ଖାଏ ଡାକ ଶୁନ ଗୋ ମା। ହେ ମା, ମା ଗୋ ମା। ତୋର ଦୁଆରେ ଡାକୁଛେ ମୁଇଁ। ଖାଏ ଡାକ ଶୁନ ଗୋ ମା। ଏ ପିଲା, ଅରୁଣ ଗୀତ ଗାଏବେ ଭାଇ, ଆର୍ ଉତ୍ତମ ଗୀତ ଗାଏବା, ସେଟା ବହୁତ ଡିଫରେନ୍ସ। ଆର୍ ଗୁଟେ କଥା କହୁଥିଲା ଯେ ତୁଇ ତ ବରଗଡ଼ ଡିଷ୍ଟ୍ରିକ୍ଟ ନ ଥିଲୁ, ଆର୍ ସବୁବେଲେ ବରଗଡ଼ ଡିଷ୍ଟ୍ରିକ୍ଟର ନାଁ ଉଚ୍ଚାରଣ କରୁଥିଲୁ। ହଁ, ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ହଁ, ଠିକ୍ ଅଛେ, ଠିକ୍ ଅଛେ। ହଁ, ହଁ। ଠିକ୍ ଅଛେ, ଠିକ୍ ଅଛେ। ନିଶ୍ଚିତ ଭାବରେ। ଏ ପିଲା, ଆଦି ରୂପା ତୁଇ ମା। ଏ ବାବୁ, ତୁଇ ପହଲା ପଛକେ ଖସରୁ ତ ବାବୁ, ପଛକେ ଖସରୁ। ତୁମେ କୀର୍ତ୍ତନ, ତୁମେ କରି ବସଲ ନ। ଏ ପିଲା, ଆର୍ ଟିକେ ପଛକେ, ଏ ଅଭି, ପଛକେ ଖସର। ଚାଲ, ଚାଲ, ପଛକେ। ଓ, ସାଇଡ, ସାଇଡ, ଏ, ପଛକେ ଖସରୁ। ବେଡ଼ା। ଏ ପିଲେ, ଆନିଛେ ଲାଲ ସିନ୍ଦୁର, ଉଭା ମନ୍ଦାରର ମାଲା, ପିନ୍ଧାମି ବୋଲି ତତେ ଗୋ, କରିଛେ କେତେ ଶରଧା। ହଁ, ହଁ। ଆନିଛେ ଲାଲ ସିନ୍ଦୁର, ଉଭା ମନ୍ଦାରର ମାଲା, ପିନ୍ଧାମି ବୋଲି ତତେ ମା, କରିଛେ କେତେ ଶରଧା। ଆକ୍ଚୁଆଲି ବାପର ପୁଅ ତୁଇ ରେ ବେଟା। ବାଜେ ଘଣ୍ଟ ହୁଳହୁଳି, ତୋର ଗୁଡ଼ି ପଡୁଛେ ଉଛୁଳି, ବାଜେ। ମାଗୋ ଜଗତ ଜନନୀ, ତୋର ଛୁଆ କରୁଛେ ଅଣ୍ଡଳି। ମୋର୍ ଆଶା କରିଦେ ପୁରା, ମୋର୍ ଆଶା କରିଦେ ପୁରା। ତୋର୍ ଦୁଆରେ, ତୋର୍ ଦୁଆରେ ଡାକୁଛେ, ଦେଖା ଦେ ଗୋ ମା। ବୋଲ ବୃନ୍ଦାବନ ବିହାରୀ ଲାଲ କି। ସୁରା ଅଛେ ତ ହେଥିଲାଗି ଠେକୁଛ ଦୁହି ଲୁକ। ବୋଲ ବୃନ୍ଦାବନ ବିହାରୀ ଲାଲ କି। ରହିତା। ମୋର ଅରୁଣ ଭାଇ ବୋଲୁଥିଲା ଯେ ତୁଇ କଦଲୀପାଲିକେ ଆଇଲୁ ବୋଲି ମତେ ଭଲ୍ ବଲବେ ବୋଲିକିରି ଭଣାର ବିନକାର ନାଁ ଉଡ଼ଉଛୁ। ଆରେ ଭାଇ, ତତେ ମୁଇଁ କହୁଛେଁ, କଣ୍ଟାବାଞ୍ଜି ପାସେ କରଲା, ହେ ଜାଗାଥି ବି ପଡ଼ିଥିଲୁ କୀର୍ତ୍ତନ ଆମର ତ। ର ଟିକେ ର। ହଁ, କାଣା ବଜା? ତାଲ, ଇଟା ସବୁବେଲେ ତାଲ ମାରୁଛି। କଦଲୀପାଲି ୟୁଟ୍ୟୁବ ଚ୍ୟାନେଲକେ ମାର, କଦଲୀପାଲି ନା ଆସୁଛି କି? ଆଜି କଦଲୀପାଲିକେ ଆଇଲି ଯେ ବାହାରୁଛେ, ଖାଲି ଏତ୍କି ବାହାର କର। ହାଁ? ହଁ। ନାଇଁ, ନାଇଁ, ନାଇଁ। ହେଟା ନାଇଁ କହବା। ହଁ। ଏ ପିଲା, କେନ୍ତା ବତ୍ରା ଆସୁଛେ? ଆର୍ ଆମର ନରେନ୍ଦ୍ର ଦାଦା କହୁଥିଲେ, ତୁମେ ବଢ଼ା ଡେକ୍ସ ଆଜି ଉତ୍ତମ କେନ୍ତା ସରପଟି ଦେଇଛ? ମୃଦଙ୍ଗର ଷଡ଼ଯନ୍ତ୍ର କେଉଁଠାରେ କହ? ବିଷ ଅମୃତ କେଶରେ ହସ୍ତ ମାରିଦିଅ। ପବନ କେଉଁଠାରୁ ପ୍ରକାଶିତ ଭାଇ, କେଉଁଠାରୁ ବ୍ରହ୍ମ ଅଗ୍ନି ତେଜ ପ୍ରକାଶ ହୋଇ? ନରେନ୍ଦ୍ର ଭାଇ ଶୁଣିବ ମନ କର୍ଣ୍ଣ ଦେଇ, ପ୍ରଶ୍ନର ଉତ୍ତର ମତେ କହିବ ବୁଝାଇ। ଦେଖମା ତ ଲାଲଟିନ୍ ଛାପ କେତେ ଅଛେ ଯେ ତେଲ୍। ଏ ପିଲେ, ମାଠିଆ ଗୁରୁର ସାଙ୍ଗେ ଚୁକିପଲିଆ କୀର୍ତ୍ତନ କରୁଥିଲେ। ଏଦେ ମୋର୍ ଦାଦା ବଜଉଥିଲେ। ସିଆଡ଼େ ପଞ୍ଚାନନ ଥିଲେ, ଆର୍ ଇଆଡ଼େ ଆମର ଦାଦା ଥିଲେ। ମାଠିଆ ଗୁରୁ, ଏ ହୋ, ପଞ୍ଚାନନ, ଇଆଡ଼କେ ଆସ। ଗାହକିଆ କୀର୍ତ୍ତନ ସେଟା ହଉଥିଲା। ଇହାଦେ କାଣା ଇଟା ନର୍ତ୍ତକୀ କରୁଛ ସବୁ? ଆମେ ହେତେ ଉପଲିବାର ନାଇନ, ଆସ୍ତେ ଆସ୍ତେ କରି ଯିବାର ଅଛି। ଇଟା ବଛା ବାହୁଛୁ, ଯେତେବେଲେକେ ଖନ୍ଦି ହେବା ବନି କରି ଫାଣ୍ଡବା। ତାପରେ ଇହାଦେ ବଲବ କି ପାୱାର ଟିଲର ଆଲାନ, ରୁଟାଭେଟର ଆଲାନ, ହେଟା କଥା ନାଇଁ। ବୋଲେ ବୃନ୍ଦାବନ ବିହାରୀ ଲାଲ କି। ହଁ। କହ। ହଁ। ହଁ। ହଁ, ହଁ। ଆଚ୍ଛା। କହ ତ। ହଁ। ହଁ। ଆଚ୍ଛା। ନ ପଟନ୍ତି ଛୁପରେ। ତୁଇ ଆନ୍ଧ୍ରା ବି ଯାଇଥିଲୁ କାଁ ରେ ବାବୁ? ବୋଲ ବୃନ୍ଦାବନ ବିହାରୀ ଲାଲ କି। ଏ ବୀରେ, ଗୁଟେ ଝୁମେର ଦେମା। ଆସ୍ତେ ଆସ୍ତେ କରି ଝୁମରି ଝୁମରି କରି, ଏଟା ଲାଷ୍ଟ ପିରିୟଡ ରେ ବାବୁ, ଏଟା ଲାଷ୍ଟ ପିରିୟଡ ହେ। 15-15 ମିନିଟ ଫେର ଦୁହି ଭାଇ କର୍ମା, ଏଟା ଲାଷ୍ଟ ହେବା। ଏ ବୀରେ, କେନ୍ତା ବତରା ଆସୁଛେ? ଲା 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 ଲା। ଲା ଲା ରେ। ଲା ରେ ରେ ରେ। ଲା ଲା ଲା, ଲା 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 ଲା, ଲା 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 ଲା। ଆରେ ମୋର ମହାପୁରୁ କଳିଆ କାହ୍ନୁ, ମୋର ମହାପୁରୁ, ମୋର ମହାପୁରୁ କଳିଆ କାହ୍ନୁ, ହସୁଥିସି ମୁଲୁମୁଲ, ଆରେ ହସୁଥିସି ମୁଲୁମୁଲ ରେ ଭୁଲା। ହଁ, ହଁ। ପାଗଡ଼ି ମରାବ ଇହାଦେ। ତାର ନଖର କନୁ ଗଙ୍ଗା ବହେ କୁଲକୁଲ ରେ ଭୁଲା, ନଖର କନୁ ଗଙ୍ଗା ବହେ କୁଲକୁଲ। କେନ୍ତା ଅଛେ? ମୋର ମହାପୁରୁ କଲିଆ କାହ୍ନୁ ହସୁଥିସି ମୁଲମୁଲ, ତାର ନଖର କନୁ ଗଙ୍ଗା ବହେ ଖୁଲଖୁଲ ରେ ଭୁଲା ମନ, ନଖର କନୁ ଗଙ୍ଗା ବହେ। କେନ୍ତା ବତରା ଅଛେ? ଏ ପିଲେ, ଆସୁଛେ? ଆରେ ମୋର ମହାପୁରୁ କଳିଆ କାହ୍ନୁ, ଆରେ ମୋର ମହାପୁରୁ କଳିଆ କାହ୍ନୁ, ହସୁଥିସି ମୁଲମୁଲ, ଆରେ ହସୁଥିସି ମୁଲମୁଲ ରେ ଭୁଲା। ଓ ସୁନି, ଆରେ ନଖର କନୁ ଗଙ୍ଗା ବହେ। ତିନ୍ ଭାଇ। ଆଚ୍ଛା, ଆମେ ତୁମରନୁ ଶିଖି ସାରଲୁ ନବ। ଆରେ ନବ ଗୁଞ୍ଜା ବେଶ ଶିଖି ପୁଛା ବାନ୍ଧିସି ରେ। ଆରେ ଗୋପପୁରେ ଗୋପବାଲି ତନୁ ମନ ହରେ। ହବ, ଶୁନ୍ ତ ବୋ। ସେ ମୋର୍ ମଉସା ଲିଟି କେ ନାକେ, ଆମର୍ ଚୁଲିମାଲର୍ ଟେଙ୍ଗନୁର୍ ଜୁଏଁ। ଇ ଗାହକ ବାହକ ମାନେ ମାର୍ତଣ୍ଡ ସଲ୍ ଖାଉଛନ୍ ବୋଲେ ସେ ବୁପରା ଯାକ ତ କେଡ଼େ ଥିରୁ ରିସ୍ମି ହେଇକରି ପଲାଇ ଆଇଛି। କାଣା କହଲା ଅଛି? ଆରେ ନବ ଗୁଣ ବେଶ ଶିଖି ପୁଷ୍ପମାନି ରେ। ଆରେ ନବ ଗୁଣ। ଗୋପପୁରେ ଗୋପାଳୀ ତନୁ ମନୋହରେ, ଗୋପପୁରେ। ଗୋପପୁରେ ଗୋପାଳୀ ତନୁ ମନୋହରେ। ଏ ପିଲା, ତାର ପାଦର ନୂପୁର ଝୁମୁର ଝୁମୁର, ପାଦର ନୂପୁର, ପାଦର ନୂପୁର ଝୁମୁର ଝୁମୁର, ପାଦର ନୂପୁର ଝୁମୁର ଝୁମୁର। ଏ ନବା ତାର ବୋଲ ରେ ଭୋଲା। ତାର ନଖର କୋନୁ ଗଙ୍ଗା ବହେ ଖୁଲ ଖୁଲ। ତାର ନଖର କୋନୁ ଗଙ୍ଗା ବହେ ଖୁଲ ଖୁଲ। ଏ ଭୋଲା, ନଖର କୋନୁ ଗଙ୍ଗା ବହେ ଖୁଲ ଖୁଲ। ଏ ଭୋଲା, ନଖର କୋନୁ ଗଙ୍ଗା ବହେ ଖୁଲ ଖୁଲ। ଆରେ କାଁ ବୋଲଛେ? ଆରେ ଦହି ମହି ଗୁରସ ଖାଇ ବଢ଼େ ଉଦୁରମତା। ରେ ଶିଖିଛେ କାହ୍ନୁ ଚୋର ଜୀବିକା, ଗୋପେ ପଡୁଛେ ଡକା। ଏ ପିଲା, ଆରେ ଦହି ମହି ଗୁରସ ଖାଇ ବଢ଼େ ଉଦୁରମତା। ଶିଖିଛେ କାହ୍ନୁ ଚୋର ଜୀବିକା, ଗୋପେ ପଡୁଛେ ଡକା। ଶିଖିଛେ କାହ୍ନୁ, ଶିଖିଛେ କାହ୍ନୁ ଚୋର ଜୀବିକା। ଆରେ ତାହାର ଲାଗି ଗୋପର ବାଲି, ତାହାର ଲାଗି, ତାହାର ଲାଗି ଗୋପର ବାଲି, ତାହାର ଲାଗି ଗୋପର ବାଲି ଭୁଲି ଗଲେ ଜାତିକୁ ରେ ଭୋଲା। ଆରେ ନଖର କୋନୁ ଗଙ୍ଗା ବହେ ଖୁଲ ଖୁଲ ରେ ଭୋଲା। ରେ ଭୋଲା। बोले वृंदावन बिहारी लाल की, बोले भाई प्रेम से। ଗୁଟେ ମଜା ମଜଲିସ ହିସାବେ ଇ ସମୟ ସୁଯୋଗକେ ଦେଖିକରି ଆମର ଦାଦା ଏବଂ ସେ ଆମର ଭଞ୍ଜା ଯେ କି ସନାତନ ଖୁସି ବାସିରେ ମେଘ ତାନକେ ଦେଖିକରି 2 ଦିନ ପିଅର, 3 ଦିନ ପିଅର କୀର୍ତ୍ତନ କର୍ମା ମାମା। ଏଇଟା ବୋଇଲେ ବିଷୟ ବସ୍ତୁକେ ସେ ପଲାଇ ଯାଉଛେ ଭେଡ଼ା। ହ୍ୟାଲୋ। ପଣକିଟାର କୀର୍ତ୍ତନର ଗାହକ ଅରୁଣ ଭାଇ ଟିକେ ଜଲଦି ଆସୁନ୍। ହେ ବୁପ୍ରା। ଅରୁଣ ଭାଇ ଟିକେ ଜଲଦି ଆସୁନ୍। ହେ, ତତେ କିଛି ନା କହବ, କାହିଁ ପଲଉଛୁ ଯେ? ହେଲେ ୟୁଟ୍ୟୁବ ମାର କଦଲୀପାଲି ଆଜି ଆସୁଛି କି ଆଗରୁ ଆସୁଛି ଖାଲି। ହେଟା ଖାଲି ଜାନବା ଖାଲି। ହଁ? ହଁ। କାଣା ରେ ବା? ଭାରତୀୟ। ହଁ। ଏ ଜଗାର ଦୁଆର। ଏ ବା, 15 ମିନିଟ କେନ୍ତା ବାଇଲା ହୋ? ହଁ, ଠିକ୍ ଅଛେ।